ନମସ୍କାର, ସ୍ୱାଗତ କରୁଛେଁ ମୋର୍ ଫେର୍ ଗୁଟେ ନୂଆ ଭ୍ଲଗ୍‌କେ। ଆର୍ ଆଜି ମୁଇଁ ଆକ୍ଚୁଆଲି ଘରେ ଥିଲି, ଆର୍ ମୋର୍ ଭାଇ ଯୁଡ଼େ ଆଇଲେ ଆର୍ ମତେ କହିଲେ କି ଯାଉଁ ଆଜି ମ୍ୟାଗି ବନାମା ବୋଇଲେ। ବୋଇଲେ ହଁ, ଚାଲ ମ୍ୟାଗି ବନାମା ବୋଇଲି। ଆର୍ ସେମାନେ ମତେ ଜବରଦସ୍ତ କଲେ, ଫୋର୍ସ କଲେ କି ତାମାନେ ମ୍ୟାଗି ବନାମା ବୋଲି। ଆର୍ ଇଟା ମୁଇଁ ଘରେ ବସିଛେଁ ଆର୍ ସେମାନେ ଦୁହେଁ ଯାଇଛନ୍ ପଇସା ନେଇ, ଆସ୍ଲେ କି ଦୁକାନ ଯିମୁ, ମ୍ୟାଗି ଆନମୁ, ବନାମୁ ଆର୍ ଖାଇମୁ। ତ ଚାଲ ପହଲା ଦୁକାନରୁ ମ୍ୟାଗି ଘିନି। ଆଜି ବନାମା ତ ବନ୍ଧୁ? କେତେ ଖାଇବ? ଏତେ। ହଁ? ଏତେ। କେତେ ଟଙ୍କା ଦେଇଛୁ ସବୁ? 10। 10 ଟଙ୍କା ଦେଇକରି ତୁଇ ଏତେ ଖାଇବୁ? ହଁ? ଯାଅ, ଯାଅ, ଦୁକାନ ଯିମା, ଯାଅ। ହଁ, ଚାଲ। ଚାଲ। ଫେସନ, ଫେସନ, କେତେ ହେଉଛୁ? ବନ୍ଧୁ, ଆରେ ୟାର, ଚାଲ, କେତେ ଲେଟ୍ କରୁଛୁ? ଏ, ରୁହ, ମୋର ଛାତି କୁଟି ହେଲା ନା। କେନ କୁଟି ହେଲା? କାହିଁ ଯାଉଛୁ ଏଟା? କାଣା ଘିନି? କାଣା ଘିନି? ଯାହା ଗୋଟେ ଘିନି ଯାଉଛୁ। ହଁ? ଚାଲ, ସେ ଦୁହିକୁ। କି ହେ ଭାଇ, ଆଘେ ଅଛେ ବାକି। କେତେଟା ନମା? ମ୍ୟାଗି କେତେଟା ନମା? 10ଟା। ହଁ? କେତେଟା ନମା କହନ? 10 ଟଙ୍କାର 10ଟା ନାଇଁ। ପୁରା 10 ଟଙ୍କା ଦେଇକରି କେଡ଼େ କୋଟିଂ କରୁଛୁ? 10 ଟଙ୍କା 10ଟା ନାଇଁ। ବଜେଟ୍? 380। 380 ହେଲେ 10 ପୁଡ଼ା ନମା। 10 ପୁଡ଼ା ନାଇଁ ହୋ, ସତ କଥା ଯେ ଟଙ୍କା 50, 50 ଟଙ୍କା ଅଛେ ହାତ, ବୁଝିଲ? 50 ଟଙ୍କାରେ ଘିନିମୁ ଆର୍ ଯିମୁ ଶାନ୍ତିରେ ଘିନିମୁ। ହଁ ବାବୁ। ହେବା ତ? ହଁ, ଅଂଶୀ ଫାଷ୍ଟ ନମା। ତ ଏଦେ ଆମେ ଆଇଲୁ ଆମର ଦୁକାନକେ, ମାମାର ଦୁକାନକେ। ଆର୍ ଇଆଡ଼େ ମୋର୍ ବନ୍ଧୁଟେ ଅଛନ୍, ବୁଝିଲ? ବନ୍ଧୁ, କାଣା ଯୋଡ଼େ ଘିନିନ ଖାଇମି? ହାଁ? କାଣା, କାଣା? ଇଆ ଭିଡ଼ିଓ ଚାଲିଛେ, ନାଇଁ ଦେଲ ବୋଲେ ହିନିସ୍ତା ହବ। ହାଁ? ନା, ମାଲିକ ନା, ଘିନବ କି ନି? ଆରେ, ତମକୁ କାଣା କହେମି ଆର୍ ମୁଇଁ? ମାମା, ଆ। ହାଁ? ପାଗଲ ହେଇଯିବୁ। ତୁଇ ବନାବୁ, ମୁଇଁ ନାଇଁ ଜାନେ ବନେଇ। ଦେ, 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 ବୁଆ। ମ୍ୟାଗି ପାଞ୍ଚ ପୁଡ଼ା ଦେ। ହଁ, ଭାଇ ଆର୍ କାଣା, ଭାଇ ହେଇକରି ଆର୍ ଯା, ଆଇବୁ ଯା। ଦେ, ଦେ, ମ୍ୟାଗି ଦେ। ମାମା, ଆନ୍, ଆନ୍, ଜଲଦି ଆନ୍, ଟାଇମ୍ ନାଇଁ ନୁ ଆର୍ ମା। ପାଞ୍ଚ ପୁଡ଼ା ମ୍ୟାଗି, ହେଲା, ତିନ୍ ଲୋକେ ପାଞ୍ଚ ପୁଡ଼ା ମ୍ୟାଗି ଖାଇମୁ। ନାଇଁ ହେଲା ବୋଲେ ଫେର୍ ଘିନି ଆମୁ, ହେଲା। ନା ହେଲେ ହେବା ତ? ମାମାକେ ଟିକେ ଦେଖେଇ ଦେ। ହେବା ତ ମାମା? ନା ହେଲେ ଫେର୍ ଆଇବୁ, ନା ହେଲେ ଫେର୍ ଆଇବୁ। ନା ହେଲେ ଫେର୍ ଆଇବୁ। ନା, ଆର୍ ମୁଢ଼ି ଦେ, 15 ଟଙ୍କା ଦେ। ମୁଢ଼ି 15 ଟଙ୍କା। ହେବା ଯେ କି ନି? 10 ଟଙ୍କା ନାଇଁ ଖାଇ ପାରେ ନା। ଏତ୍କି ମୁଢ଼ି ହେବା କି ନି? ମାମା, ତିନି ଏତେ ମୁଢ଼ି ଖାଇ ପାରବୁ କି ନି? ହାଁ? ଓଏ, ଇ ତ ଏକଲା ଖାଇସେ ମାମା ଡୋଲେ। ହାଁ? ଆର୍ ଇଟା ଗୁଟେ ଭୁକାଟେ। ତ କାଲକେ ଆମର୍ କ୍ୟାମେରାମ୍ୟାନ୍ ଯେନ୍ ଧରିଛେ କ୍ୟାମେରା ଉମା, କାଲକେ ସମ୍ବଲପୁର ପଲାବା, ହେଥିର୍ ଲାଗି ବୋଲି ଆଜି ଲାଷ୍ଟ ଦିନ ତାର୍ ଲାଗି, ତାର୍ ସଙ୍ଗେ ଇଟା ମ୍ୟାଗି ବନଉଛୁଁ ଆର୍ ଖାଇକରି ସେ ଯିବା କାଲକେ ସମ୍ବଲପୁର। ସମ୍ବଲପୁର କାହିଁ ଯିବୁ? ହଁ, ମୋର୍ ଦାଦା ଡାକିଛ। ବୋଲେ ସେନ ରହେବୁ, ଇ ଖରା ଛୁଟି ଯେନ୍। ହଁ, ପଢ଼ମି ଓଇ ନ ପଢ଼ି ନାଇଁ ହେବାର୍। ଓହୋ, ଠିକ୍ ଅଛେ, ପଢ଼, ପଢ଼, ପଢ଼। ତ ଆମର୍ ମ୍ୟାଗି ବନାବାର ଜାଗାକେ ଆମେ ପଲେଇ ଆସ୍ଲୁ। ବେଟି ସାମାନ ବେଟ ଟିକେ ସାମାନ। ତ ଦେବ ଦେ। ତ ଇହାଦେ ଆମେ ନିଆଁ ନୁ ଜାଲମୁ। ତ ମତେ ତ ଆକ୍ଚୁଆଲିରେ ମ୍ୟାଗି ବନାବାର ନାଇଁ ଆସେ, ଇ ବନାବା ମ୍ୟାଗି, ମୁଇଁ ନାଇଁ ବନାଏ। ବନାବୁ ତ ହେଲା? ହଁ, ହଉ। ଆର୍ ଯଦି ଭଲ୍ ନାଇଁ ଲାଗଲା ନା, ଯଦି ମ୍ୟାଗି ବନାବୁ ଆର୍। ହଁ। ତ ତୋତେ ନିଆଁରେ ପୁଡ଼ାମି ସାଲାକେ, ବାନ୍ଧି ପିଟବେ କି ନି ହୋ? ଆମକୁ ଆସେ ନା ମ୍ୟାଗି ବନାବାର, ମୁଇଁ ଖାଲି ଖାଇବାର ଜାନସି, ଆଦି ବନାବା ହେଲା। ଚାଲ। ଆମର୍ ମ୍ୟାଗି ବନା ଦେଖିକରି ମୋର୍ ଆର୍ ଗୁଟେ ବନ୍ଧୁ ଜୋସ୍‌ରେ ପଲେଇ ଆସିଲେ, ମତେ ବି ମେସ ବୋଲି କହୁଛନ୍। ବୋଲେ ବନ୍ଧୁ, ଓକେ? ଓକେ। ମାନେ ଆମରଟା ଦେଖିକରି ମନୁଷ ବି କହେଲା, ମତେ ବି ବନାବ, ମତେ ଜୋସ୍ ଲାଗୁଛେ ବଏଲା। ବୋଲେ ଦିଅ ପଇସା ବୋଇଲୁ, ବୋଲେ ସାଙ୍ଗେ ସାଙ୍ଗେ ପଇସା ଆନଲେ। ଆର୍ ଆମେ ଆର୍ ଦି ପୁଡ଼ା ମ୍ୟାଗି ବଢ଼େଇ ଦେନୁ, ବୁଝିଲ କି ନାଇଁ? ସେମାନେ ଘିନି ଆଇଛନ୍ ମ୍ୟାଗି, ତ ଇହାଦେ ବନାମା। ମୁଢ଼ି ଖାଇ ପାରବୁ ତ? ହଁ? ଖାଉ ଏଇନା ଆର କେମିତି ନା? ହଁ, ଓକେ। ବୋଲେ ବନ୍ଧୁ, ହଁ? ତୁମେ କେତେ ଖାଇବ? ମୁଇଁ? ହଁ। ମୋଟା ଜାନି ମୁଇଁ ଦୁଇଟା ବି ଖାଇସି। ନା, ନା, ଦୁଇଟା ବି ଖାଇସ? ହଁ। ବୋଲେ ଆଜି ସିନା ଆଠୁ ଖୁନ୍ତାଲନ ଏଇଟା ବୋଲ। ଇଟା ଉସ୍କୋ ଟିକେ, ଇଟା ଉସ୍କୋ ତ ବୋଲିବ ନା? ନା, ଝୁଲେଇ ଯାଉଛି। ଇଟା କିଏ ଆନଲା ବୋଲି ଇଟା? ଇଟା କାମ କାଣା ବୋଲି? ଏ, ଭଲସେ କାଟ କି ନିବୁ। ନାହେଲେ କାଁ କରବୁ? ଇଏ ପୁରା। ତୋର ଟୋଟି ଚିପି ନା ହେଲା ଇନ କି ନିବୁ। ତାହେଲେ ଯଦି ଭଲସେ ନା କାଟିବୁ ପଲାବୁ ନା ଖାଇବୁ। ହେଭି କାଟୁଛେ, ହେଭି କାଟୁଛେ। ଆନଲ ବନ୍ଧୁ ମାଚିସ୍? ହଁ ବନ୍ଧୁ, ଆରେ ମାଚିସ୍। ଓକେ। ହଁ? ଶାନ୍ତିରେ ବନ ସାଲା। ସେ ହୋଟେଲରେ ଯେନ୍ତା କାମ କରସନ୍ ତ ଇନ କରିବି। ଚାଟୁ ଆଛି ଖାଲି। ତ ମୁଇଁ ତ ନାଇଁ ଜାନେ ବନେଇ, ବାକି ତୁଇ ଭଲସେ ବନା, ନାହେଲେ ଶଲାକେ ହାନମି ନାଇଁ ବନାଲୁ ବୋଇଲେ। ଚାଲ। ତ ଇଟା ଆମର୍ ଉମା ଭାଇ ମ୍ୟାଗି ବନଉଛେ, ଆର୍ ଇଟା ମୁଇଁ ଟିକେ ତାକେ ସହଯୋଗ କରୁଛେଁ, ଇଟା ନିଆଁ ଟିକେ ଜାଲୁଛେଁ। କାଣା ଲାଗ୍ବା ମତେ କହେବୁ ହେଲା। ଓକେ? ଓକେ। ଚାଲ ବନା। ପକା ଜଲଦି ସାମାନ ପକା। ଭାଇ ଯଦି ଭଲ୍ ନାଇଁ ଲାଗଲା ନି, ତ ହେଲା, ମୁଇଁ ଜାନି ଯିବି। ଭୁଜାଲି ଭୁସମି। ଭୁଜାଲି ଭୁସମି। ଇଏ। ଏକ ନମ୍ବର, ଏକ ନମ୍ବର, ଚାଲ ବନା। ବନେଇ ନାଇଁ ଜାନି, ଆଗ ବନେଇ। ମୁଇଁ ଥରେ ବନାଲି କେନା ହୋ। ମୁଇଁ ଥରେ ମ୍ୟାଗି ନାଇଁ ଜାନିକରି ବନେଇଦେଲି, ବାକି ସେଟା ଫିକଲୁ ସେଟା। କେତେ କାଣା କହେବ, ପଇସା ଆମର ଲସ୍ ହେଇଗଲା, ବୁଝିଲ କି? ଫିକଲୁ ସେ ମ୍ୟାଗି ଆମେ। ଓକେ ବନ୍ଧୁ, I want to ଜାନଛ ନା କାଣା କହେମି? ଓକେ, କ୍ଲିୟର? ତୁଇ ନାଇଁ ଜାନବୁ? ହେଲା, ବାକି ହେଲା କି ନାଇଁ? ହେଲାନୁ। ହାଁ? ହେଲାନୁ। ଖାଇପାରବ ନି ପିଲେ? ସନା ଚାଲି, ଆଡ଼େ ଆଡ଼େ ପୁରା ଖାଇବା ଲାଗି ଆମର ପିଲାମାନେ ମାଡ଼ ହେଲେନ, ଫାଇଟ୍ ମରାମରି ହେଲେନ। ଏ ର, ଶାନ୍ତି ର। ସେ ମୁନଷ ଯେ କୋରେଇ ଧରିକରି ସେ ଚାଟୁଛେ। ଇଏ ତୁଇ ତ ଭୁକା ସୁସା ନେ ହେନୁ। ଇଟା ମୁଁ ଖାଉଁ। ଖା, ଖା, ଖା। ୱାହୋ। ଖାଇବାର୍ ଲାଗି ପୁରା ମାଡ଼ ହେଇଗଲାଣି। ଆଉ 5 ମାସର ଭୁକେ ତୁଲା ଲେଖାନ୍ ଖାଉଛେ। ଇଏ 3 ବରଷ ନା ଖାଇ କିନ୍ତୁ। ତୁମର ଖରା ନେ ଖାଇ ହେଲେ ଭଲ୍ ଲାଗେ ସେଟା। ଆମର୍ ଗାଁରେ ବୁଝିଲ, ଖାଇବା ପିଇବା ସେ ନା ପାରେ, ବୁଝିଲ କି? ହେଲେ ଭୋଜି ଭୁଜା ଯଦି ହେଲା ବୋଲେ ତାମିଲନାଡୁ ବୋଲେ ବି ଖାଇବେ, କି ନି ବୋ? ମାନେ ଭୁକାଟା।